ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ନା ଆମେ ଏଇଟା ବାହାରି ଯାଇଛୁ ମୋର୍ ମାମୁଁ ଘରକେ ଯିବାର୍ ଲାଗି, ଯେନ୍ଟା କି ବିହାଘର। ଆଉ ନା, ଆଉ ଆମେ ବସ୍ରେ ଯିମୁ। ଆଉ କାଣା ନୁ, ମୋର୍ ବାପା ଗଲେନ ବେଲେ ହେଥିର ଲାଗି ସବେ ଇନୁ ରେଡି ଫେଡି ହଉଛନ୍। ଆଉ କିନି ସବୁ ପ୍ୟାକିଂ ହେଲାନ, 8:30 ବଜେ ଅଛେ। ମୋର୍ ମାମୁଁ ବାରିଆଡ଼କେ ଯାଇଛନ୍, ଦେଖ ତାଲା ଦେଇ ସାରିଲାନ ବାରିଆଡ଼। ମୁଇଁ ଯେ କିନି କଥା ହେଲା କିନି ମତେ ବାରିଆଡ଼କେ ଗଲେ ଭଲ୍ ଲାଗ୍ସି। ଆଉ ନା, ଆମେ ଯାଉଛୁ। ଆଉ ଆଜି ତ ବିହା ନାଇଁ ସେ, ଆଉ 7 ତାରିଖ କିନି ମେଟ୍ ପଡ଼ବା, 8 ତାରିଖ ଭୁଜି ବଲସି, କାଣା ନା ବରାତ ଅଛେ, ଆଉ 9 ତାରିଖ ଭୁଜି ଅଛେ। ଆଉ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଭଲ୍ ଲାଗଲେ କିନି ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ। ଆଉ ନା, ମୋର୍ ବେଟା ବି ରେଡି ହେଇଗଲାନ, ଦେଖୁଛେ ଆପଣମାନଙ୍କୁ। ଆଉ ଇନୁ କିନି ତାର୍ ମାମୁକେ ଦେଖଲା ବେଲେ କିନି ନିନି ପୁରା କେନ୍ତା ହେଇଯାଉଥିଲା ଯିବାର୍ ଲାଗି। ଇଟା ମୋର୍ କାକାର ପୁଅ, ଆମର୍ କାଷ୍ଟ ନାଇଁ ସେ କହ ତ, ଅଲଗା କାଷ୍ଟ। ଆଉ ଇ ପାଖେ ପୁରା କିନି ଇତାର୍ ଲାଗି ପାଗଲ ଏ, ଆଉ ଗୁଟେ ମୋର୍ ଭାଇ ଅଛେ, ସେ ତାର୍ ଲାଗି ପୁରା ପାଗଲ ଏ। ଆଉ ସତ୍ କହବାର୍ କେ ଗଲେ କିନି ଆମର୍ ଗାଁକେ ମୁଇଁ ଆସିଛେଁ ବେଲେ କିନି ଟୋଟାଲି ମୋର୍ ନିନ ଛୁଆ ରହବାର୍ ନି ଏଖା, ସମସ୍ତେ ପୁରା ବୁଲଉଛନ୍ ନ। ଆଉ ଇଟା ନା ଆମେ ବସ୍ରେ ଆସ୍ଲୁ, ଆଉ କିଛି ମୁଇଁ ଭିଡ଼ିଓ ନି ବନେଇନ, କାହେଲେ କହ ତ ମୋର୍ ମୁଡ୍ ବହୁତଟେ ପେନ୍ ହେସି। ଆଉ ତାପରେ କିନି କାଣା ନୁ ବାନ୍ତି ବାନ୍ତି ଲାଗ୍ସି ବେଲେ ମୁଇଁ ହେଥିର ଲାଗି କିନି କିଛି ଭିଡ଼ିଓ ବି ବନାବାର୍ ଲାଗି ଇଚ୍ଛା ବି ନି ଲାଗଲା, ଖାଲି ଶୁଇବାର୍ ଲାଗି ଇଚ୍ଛା ଲାଗଲା। ମୁଇଁ ବସ୍ରେ ଆସ୍ଲି, ସେ ଝରକାର ପାଖେ କିନି ପୁରା ଟିକେ ଶୁଇଲେ ଭଲ୍ ଲାଗ୍ସି। ଆଉ ଏଇଟା ମାମୁଁ ଘରକେ ଆମେ ପଲେଇ ଆସ୍ଲୁ ନ, ଆଉ ଆଜି ଆମେ କିନି କାଣା ନୁ ଏଇଟା ଗପ ସପ କରୁଛୁ। ମୁଇଁ ଆସ୍ଲି ଆଉ ନି ଖାଇବାର୍ ଦେଲି କହ ତ, ଟିକେ ପାଏନ୍ ପୁନି ପିଇଲୁ, ବସ୍ଲୁ। ଆଉ ଏଇଟା କିନି ଭାଉଜ, ବଡ଼ମା କରି ତାକର କାଣା କାଣା କଥା ଚାଲିଥିଲା, ଯେନ୍ଟା କି ମତେ ମ୍ୟୁଟ୍ କରବାର୍ ଲାଗି ପଡଲା, ତାକର ପର୍ସନାଲ କଥା ହେ ନା, ବେଲେ ହେଥିର ଲାଗି। ଆଉ ଏଇଟା ବହୁତଟେ ହସୁଥିଲୁ। ଆଉ ନିନି ଦେଖ, ପ୍ୟାଣ୍ଟ ପିନ୍ଧିଛେ, ସାର୍ଟ ନି ପିନ୍ଧି, କପିରାଇଟ୍ ଦେଇପାରେ ଜାନିଛ କିନି। ମୁଇଁ ଫେର୍ ଭିଡ଼ିଓକେ ଡିଲିଟ୍ ଏଖା କରମି, କାଁ କରମି କହ, ଯଦି କପିରାଇଟ୍ ପଡଲେ, ବେଲେ ହେଥିର ଲାଗି। ଆଉ ଏଇଟା ମୋର୍ ଭାଉଜ ଅନ୍, ଆଉ ଏଇଟା ବଡ଼ମା କରିକିନି ଏଇଟା ଏନ୍ତା କଥା ତାକର ଚାଲିଥିଲା। ଆଉ ନିନି ପଲେଇ ଆସିଛେ ଭିଡ଼ିଓ ବନାଲା ବେଲେ, କାଁ କରବ କହ, ମୁଇଁ ସାର୍ଟ ସେ ଟାଇମ୍ କେ ଖୁଲି ଏଖା ଦେଇଥିଲି ନ, କାଁ ହେଲେ କହ ତ, ବଡ଼ଟା ଗୋଟେ ପିନ୍ଧିଛେ ନା, ବେଲେ ହେଥିର ଲାଗି ତାହାକେ ପୁରା ବହୁତ ସେଟା ଲାଗିଥିଲା ନ, ତାହାକେ ତୁଇ ପଲା, ମୁଇଁ ଭିଡ଼ିଓ ବନେଇ ପାରମି ବଲମି କେଁ, ବେଲେ ଥାଉ ଆନଲେ ବି ଚଲବା ବୋଲଛେ, ବାକି କେନ୍ତା ହେବା କି ଜାନି, କପିରାଇଟ୍ ପଡି ପାରେ। ଆଉ ଏଇଟା କିନି ମୋର୍ ମାଇଁ ଦେଖ, ତାକର ପିଲା ବିହା କରବେ, ଇମାନଙ୍କର ପିଲା, ଯେନ୍ଟା କି କିନି ମୋର୍ ନିଜର୍ ମାମୁଁ ନେଇନ, ବାକି ନିଜର୍ ନୁ ସାତ୍ ନିଜର୍ ଇମାନେ ଏଖା କରସନ୍। ଆପଣ ମାନେ ଜାନିଥିବେ ମୁଇଁ କେତେ ଥର ଆଏସି ଯେ। ଆଉ ଇଟା କିନି ଆମ୍ ଦେଖ, ଆମ୍ ଯେ ଆମେ ଦେଖବାର୍ ଲାଗି ପାଚଲାଟା ନି ପାଉଥି, ଆଉ ଇନୁ ଯେ ପୁରା କେତେ ଆମ୍ ପୁରା ଦେଖ, ବାକି ଟିକେ ଟିକେ ଜଷ୍ଟ ଖଟ୍ଟା ଲାଗୁଥିଲା, ବାକି ଭଲ୍ ଲାଗୁଥିଲା। ଆଉ ନା କାଣା ନୁ ଆମେ କିନି ଇଟା କିନି 2 ଦିନ ଆଗରୁ ଆସ୍ଲୁନ, ଯେନ୍ଟା କି ମୁଇଁ ପାନ୍ନାଗଡ଼କେ ଯିମି ତାଲି କହ ତ ମୋର୍ ମା ରହେବା। ଆଉ ଇଟା ଭାଉଜ ମୁଇଁ କିନି ଆମ୍ ଖାଉଥିଲୁ, ଯେନ୍ଟା କି ଖଟା ଖଟା ଲାଗୁଥିଲା ଯେ ମୋର୍ ଆଖ୍ କିନି ପୁରା ତାର ତାର ମୁଜି ହେଇଯାଉଥିସି। ଆଉ ମୁଇଁ କେନ୍ତା ଯେ ଏବେ ମତେ ଖଟା ଖାଇବା ଲାଗି ଟୋଟାଲି ଇଚ୍ଛା ହେଇକି ନି ଲାଗବାର। ଆଉ କିନି ବେଶୀ ମୁଇଁ ଲମ୍ବା ଭିଡ଼ିଓ ନି ବନେଇନ, ଏନ୍ତା ଟିକେ ଟିକେ ଭିଡ଼ିଓ ବନେଇଛେ, କାଁ ହେଲେ କହ ତ ମୋର୍ ମୁଡ୍ କେନ୍ତା ଯେ ଏଜ୍ ବଲବାର ଦିନ ଖାଲି ବସ୍ର ମୁଇଁ ନାଁ ଶୁନିଦେଲେ ମତେ କେତେ ବାନ୍ତି ଲାଗ୍ସି ଯେ କହନି ନ, ଜାନିଛ କିନି। ହେଲେ ବି ସବୁଆଡ଼େ ବୁଲି ଆସ୍ଲି ନ ମୁଇଁ। କାଣା ନୁ, ଆଉ ଏଇଟା ମୋର୍ ଝିଅ, ଆଉ କାଣା ଗୁଟେ ଏଇଟା କହୁଥିଲେ ନ, ଆଉ ସମସ୍ତେ ଏନ୍ତା ଗୁଟେ ଗୁଟେ ଆସ୍ଲେ ନ କହ ତ। ଆଉ ଏଇଟା ମୋର୍ ମାମା ଦେଖ, ଯେନ୍ଟା କି କିନି ମୋର୍ ମାଇଁର ତାକର୍ ଶାଶ୍, ଆଉ ମୋର୍ ମାର୍ ତାର୍ ନିଜର୍ ନନା ପୁରା, ବେଲେ ତାର୍ ବାପାର ତାର୍ ନାନୀ ଇଟା। ବେଲେ ମୋର୍ ଦାଦା ମାନେ କିନି ଚାରିଟା, ଆଉ ଇଟା ଗୁଟେ ନ ଖାଲି ମୋର୍ ମାମା। ଦେଖ, ହେନ୍ତା ଦିଶଛି କିନି କହ, ମୋର୍ ଦାଦାକେ ଦେଖିଥିବ ବି, ମୋର୍ ମାର ବାପାକେ, ଇଟା ତାକର୍ ନାନୀ ଅନ୍। ବେଲେ ମୋର୍ ମା ନନା ଏ। ଆଉ ଇଟା ହାଏ ହାଏ କରୁଥିଲା, ଆଉ ଚୁମାଟେ ଦେ ତ ବୋଲୁଥିନି ଯେ, ଇଟା ଏନ୍ତା ଏନ୍ତା ଦେମି କେଁ ବୋଲୁଥିଲା। ଭଲ୍ ତ କହ ତ। ଆଉ ତାପରେ କିନି ଆମେ ଖାନା ପିନା କରି ସାରିଥିଲୁ କି ନି କରିଥି ଭେ ଲାଗୁଛେ, ନି କରିଥି ତାଲି। ଆଉ ଏଇଟା ମଙ୍ଗଲା ଭାର ମୋର୍ ଝିଅ ଘରେ ସବୁ କାଣା ମାନେ ଆଣିଥିଲେ, ଆଉ ତାପରେ ସେ କଲସି ଗଡୁ, ତାପରେ କାଣା ବୋଲସନ୍ ଯେ ମୋର୍ ମନେ ହେତେ ନେଇନ। ବାକି ଏଇଟା ମାନେ ଆଣିଥିଲେ ଯେ ମୁଇଁ ଆପଣମାନଙ୍କୁ ଦେଖେଇ ଦେସି ଟିକେ ବଇନି। ଆଉ ଏମାନେ ଯେତେବେଲେ ଖୁଲା ଖୁଲି କରୁଥିଲେ ଟାଇମ୍ କି ମୁଇଁ ସିଆଡ଼େ ଶୁଇଥିନି ନିନିକେ। କାଣା ଗୋଟେ କହୁଥିଲି ନା, ହଁ, ନିନିକେ ଗାଧଉଥିଲା କି ଖୁଅଉଥିଲି ବେଲେ ଲାଗୁଛି, ସବୁ ଜିନିଷ ବାହାର କରାଲା ଟାଇମ୍ କେ। ମୋର୍ ଝିଅ ବୋଲସନ୍ ଯେ ବାହାର କରାଲା ବେଲେ ଏଇଥି ତ ନି ଭିଡ଼ିଓ ବନେଇଥି ତ ବୋଲୁଥିଲେ। ଆଉ ଏଇଟା ସବୁ ଜିନିଷ ଯେନ୍ଟା ମଙ୍ଗଲା ଭାରରେ ପିଲାର ଆଉ ଟୁକେଲର ଲାଗି ଲାଗ୍ସି, ଏଇଟା ସବୁ ଛତା, ଚପଲ, ପଣେଇ, ଶାଢ଼ୀ, ସୁଡ଼ା, କାଣା କହ ତ। ମଙ୍ଗଲା ଭାର ତ ଜାନିଥିବେ ଯେନ୍ ଯେନ୍ ମାନେ, ଯେନ୍ ଯେନ୍ ମାନେ କାଣା ସମସ୍ତେ ଏକା ତ ବିହା କରସନ୍, ଏ ମଙ୍ଗଲା ଭାର ଆନସନ୍ ନହେଲେ ଏଥର ଲାଗି। ଆଉ ନା, ମୁଇଁ ବି ସନ୍ଧ୍ୟାରେ ପଲାମି ନ, ଖାଇ ପିଇ ସାରମି ଆଉ ବୋଲୁଛେଁ, ବାକି କିନି ସନ୍ଧ୍ୟାରେ ନି ଯାଏନ, ଏକାଥରକେ ରାତିରେ ଖାଇ ପିଇ ସାରଲେ ବାପା ମତେ ନେଇଦେମି ବୋଲସନ୍। ଆଉ ମୁଇଁ ରାତି ଏଖା ଆଏସି। ଆଜ୍ଞା ବି ରାତି ଆସୁଛନ୍, ରାତିରେ 12 ବଜେ ନାହେଲେ 1-1:30 ବଜେ ପହଞ୍ଚିମି ବୋଲୁଛନ୍, କେନ୍ତା ହେବା ଯେ। ଆଉ ତାପରେ ଇନୁ ଆଜି ହେଇଥିଲା ପୁରା ସ୍ପେଶାଲ ଖାଇନା, ଯେନ୍ଟା କି କିନି କୁବି ଶାଗ୍ ହେଇଥିଲା, ଟେଷ୍ଟି ଲାଗୁଥିଲା ବି, ଆଉ ଭଜା ହେଇଥିଲା। ଭଜା ତ ନିହାତି ଏ ଲେଥା ସାଙ୍ଗେ ବେଲେ ହେଥିର ଲାଗି ଏଇଟା ଲେଥା ରନ୍ଧା ହେଇଥିଲା। ହେଲେ କାଏଁ କରବ, ବହୁତ ରାଗ କରୁଥିଲା। ତାପରେ ଏଇଟା, ଆଉ ଏଇଟା ନା ଦାଦା ମାନେ ବସିଛନ୍ ଖାଇ, ଆଉ ଏଇଟା ବଡ ଦାଦା ଗୁଟେ ଆଉ ସାନଟା ଗୁଟେ, ଦୁଇଟା ପିଲା, ଆଉ କିଛି ନାଇଁ, ଟୁକେଲ ଟୁକେଲା ନେଇନ। ଆଉ ବାପା ଏଇଟା ଖାଉଛନ୍, ନିନି ଗେଲ ହଉଥିଲା। ଆଉ ମୁଇଁ ଛୋଟେ ଭିଡିଓ ସେୟାର କରିଛେ ଆପଣମାନଙ୍କୁ, ଯଦି ଭଲ ଲାଗବ ବୋଲେ ଲାଇକ୍ ଟେ କରିଦେବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ। ଦେଖା ହେମା ନେକ୍ସଟ ଭିଡିଓରେ। ବାଏ।